ନମସ୍କାର, ଜୟ ଜଗନ୍ନାଥ। ପିଠଉ ଚକେଲ ବନାମା। ଯାଉଛେଁ ପିସାବି। ଏଟା ରାତି ଟିକେ ବାକି ପିସାଲି, ଆଜ୍ଞା କହିଲେ କି ନିହେ ବୁତରେ ତାଲି, ନାଇଁ ପିସା ବୋଇଲେ। ଏଛେନକା ଯଦି ବୁତରି ଥିବା, ହଁ, ଏଛେନକା କେନ୍ତେ କିନା ହେଲେ ନାଇଁ ବୁତରେ। ଆଜ୍ଞା କାଏଲ୍ ସିନା କହିଲେ ନିହେ ବୁତରେ, ନାଇଁ ପିସା ବୋଇଲେ। ମୁଇଁ ସଖାଲୁ ବୁତରେଇ ଦେବାର୍ ଥିଲା, ମୁଇଁ ସଖାଲୁ ନାଇଁ ବୁତରେଇନ। ଇଟା ବି ଟିକେ ପିସେଇଥିଲି ନ, ଆଜ୍ଞା ବୋଇଲେ କି ଥୁଇଦେ, ନାଇଁ ପିସା ପୁସି କର୍। ମତେ ଏଥିରେ ପିସାବାର୍ ଲାଗି ଭଲ୍ ଲାଗ୍ସି, ସୁରୁ କପରେ, ବଡ଼୍ କପରେ ନାଇଁ ହୁଏ ଜଲ୍ଦି କଲା ଟିକେ। ଆର୍ ଟିକେ ବାକି ଅଛେ, ପିସେଇ ଦେଲେ ସଇଲା। ଏଟା ଥୁଇଦେବି, ନାଇଁ ପିସେ ବୋଲୁଛେଁ। ଏଥିରେ ନୁନ ଟିକେ ଦେବି, ଆରୁ ଯେ ପାଣି ଆର୍ ଟିକେ ବାକି ଦେବି, କି ଏତ୍କି ବି ହେବା। ଚକୁଳି ପିଠା। କାଏଲ୍କା ମୁଇଁ ଭୁଲ୍ କଲି, କାଏଲ୍କା ମୁଇଁ ନାଇଁ ପିସାବାର୍ କଥା, ଆଏଜ୍ ପିସାବାର୍ କଥା। ଏଟା ମୁଇଁ ବାହାର୍ କରିଛେଁ ବାଇଗିନ ଢେପ, ମୋର୍ ଚକେଲ୍ ବନାବି ଯେ। ଏଟା ତାୱାରେ ଯଦି ସାନିକିନା ଯଦି କରବ ବୋଇଲେ ଭଲ୍ ହେବା, ସବୁଆଡ଼େ ତେଲ ବି ଲାଗ୍ବା ତାୱାରେ, ଆର୍ ଚକେଲ୍ ନାଇଁ ବି ଲଟ୍କେ। ମୋର୍ ତାୱାରେ ବି ନାଇଁ ବି ଲଟ୍କୁଛେ, ତେଲ୍ ଟିକେ ଟିକେ ଦେଲେ ଭଲ୍ ହେବା ବୋଲିକିନା। ମନେ ତ ସେ ଯେନ୍ ତେଲ ଯେନ୍ ଦେସନ୍ ହେନ୍ତା ବ୍ରସ୍ ନାଇଁନ, ମୁଇଁ ବ୍ରସ୍ଟେ ଏଥର ଗଲେ ବରଗଡ଼ ଧରିକିନା ଆସ୍ବି। ଆର୍ ଉଷୁନା ଚାଉଲ ଆର୍ ବିରି ଯଦି ବୋଇଲେ ଚକେଲ୍ ପତଲା ପତଲା ନାଇଁ ହୁଏ, ମୋର୍ ଚକେଲ୍ ଟିକେ ମୁଇଁ ମୁଟା ମୁଟା କରସିଁ। ଆଜିକା ଚକେଲ୍ ଟିକେ କରିଦେବି ଜଲଖିଆରେ ଭାବଲି, ଆର୍ ଏଟା ମୁଇଁ ଚକେଲ୍ ବନଉଛେଁ। ଇ ବାଇଗିନରେ ହେନ୍ତେଇକିନା ମୋର୍ ମା ବାଇଗିନ କାଟିକିନା ବାହାର୍ କରେ, ଆରୁ ଯେ ଚକେଲ୍ ବନେ। ଆଘ ତ ହେନ୍ତା ବ୍ରସ୍ ବି ନାଇଁ ବି ମିଲୁଥିଲା, ଏଛେନ୍ ସିନା ବ୍ରସ୍ ମିଲୁଛେ ତାୱାରେ ତେଲ ଲଗାବାର୍ ଲାଗି। ଏଟା ମୁଇଁ ଗାଧା ଗୁଧି ନିହେ କରେଁ ତାଲି, ଆଘ ପିସେଇ ଦେଲି, ତାହିଁରୁ ଏଟା ଫେର୍ ଭାବଲି କି ନାଇଁ, ଚକେଲ୍ ଆଘ ବନେଇ ଦେସି, ସେମାନେ ଖାଉଥିବେ ଆର୍ ମୁଇଁ ଯିବି, ମୋର୍ କବାର୍ କରବି, ଗଧା ଗୁଧି କରବି, କପଡ଼ା କୁପଡ଼ି କଚା କୁଚି। ଆଘ ମୁଇଁ ସବୁବେଲେ ହେନ୍ତା କରସିଁ, ମୋର୍ ଖାଇବାରଟା ଗାଧବାରଟା ଲେଟ୍ ହେସି। ଏଟା ମୋର୍ ଚକେଲ୍ ମୁଇଁ କେତେ ଯତନରେ କରୁଛେଁ ଉଷୁନା ଚାଉଲ ବୋଲିକିନା। ଉଷୁନା ଚାଉଲର୍ ଚକେଲ୍ ଟିକେ ଭଲ୍ ହେସି, ଆର୍ ପତଲା ନାଇଁ ହୁଏ, ମୁଟା ମୁଟା ହେସି। ପତଲା ଯଦି ହେତା ବୋଇଲେ ଆର୍ ଭଲ୍ ହେତା। ଢାପି ଦେଲେ ଥାଲି ଗୁଟେ ସିଝବା ଜଲ୍ଦି କଲା। ଏଛେନ୍ ନୁନ୍ ଟିକେ ବାକି କମ୍ ଲାଗିଥିଲା, ଫେର୍ ଟିକେ ନୁନ୍ ଦେଲି, ଫେର୍ ବନଉଛେଁ ଚକେଲ୍। ମତେ ଭଲ୍ ଲାଗ୍ସି, ଚକେଲ୍ ଭଲ୍ ଲାଗ୍ସି। ଆର୍ ବିରି ଅରୁଆ ଚାଉଲର୍ ଚକେଲ୍ ଆର୍ ଭଲ୍ ହେସି, ସେ ପୁରା ପତଲା ପତଲା ହେବା। ଏଟା ନାଇଁ ହୁଏ ପତଲା, ଏ ଖାଲି ମୁଟା ମୁଟା ରହେବା ଚକେଲ୍। ପତଲା ହେଲେ ଭଲ୍ ହେସି ଚକେଲ୍। ଆଜ୍ଞା ଉଠିକିନା ଗଧା ପଧା କରବେ, ତାହିଁରୁ ଚକେଲ୍ ଜଲଖିଆ କରବେ। ଚଟନି ଟିକେ ପିସାବି ବୋଲୁଛେଁ ଯେ ଲାଇନ୍ ନାଇଁନ, ଲାଇନ୍ କେତେବେଲକେ ଆଏବା, ଆର୍ ମୁଇଁ ଚଟନି ପିସାବି। ଏଛେନକା ଟିକେ ପତଲା ପତଲା ହେଲା। ଗୁଟେ ଜିନିଷଟେ ଯଦି ତିଆରୁଥିବ ବୋଇଲେ 2 ଦିନେ 4 ଦିନେ ସେଟା ହେସି। ମୁଇଁ ତ କେନ୍ 3 ମାସେ 4 ମାସେ ଘାଏ ତିଆରସି। ବୋଇଲେ ସେ ଯେନ୍ ଏନ୍ତି ଏନ୍ତି କିନା ପେହେରାସନ୍ ଅନକା, ହେଟା ତ ମୁଇଁ ପେହେରେଇ ନାଇଁ ଜାନେ, ହେଥିର୍ ଲାଗି ବୋଲିକିନା ମୋର୍ଟା ଟିକେ ନାଇଁ ହୁଏ ଯତନ୍ କିନା ଚକେଲ୍ ପିଠା। ଗୋଲ୍ ଗୋଲ୍ ହଉଛେ, କେତେବେଲେ ଅଣ୍ଡା ବି ହେଇଯାଉଛେ। ହେନ୍ତେ କିନା ନ ବନେଇ ଦେଇକିନା ଖାଇଦେଲେ ତ ପେଟ୍କେ ତ ଯିବା। ଖାଇବାର୍ କଥା ଖାଲି, ଯେନ୍ତେ ବି ହଉ। ଯେତ୍କି ବି ମୁଇଁ ଚକେଲ୍ ବନେଇଛେଁ, ଆମେ ଦୁହିଁ ଜଣ ଖାଇମୁ। ଆଏଜକା ଏଟା ଫେର୍ ପାତଲଘଣ୍ଟା ପୁଡ଼ାଲିନ, ଲାଇନ୍ କେତେବେଲକେ ଆଏବା, ମୁଇଁ ଲାଇନ୍କେ ଅପେକ୍ଷା କରିଛେଁ। ହେଲେ ସବୁ ପୁଡ଼ା ପୁଡ଼ି କରିଛେଁ, ଯୁଡ଼େନ ପାତଲଘଣ୍ଟା, ନାହେଲେ ଶିଲରେ ବାଟି ଦେବି ବୋଲୁଛେଁ। ବାଟ୍ଲେ ବି ହେବା ଦୁଇଟା ନ ପାତଲଘଣ୍ଟା, ଜହ ବି ନୁଆଉନ୍। ଲାଇନ୍ ଆସ୍ଲା, ଯାଉଛେଁ ଆଗ ପିସେଇ ଦେବି। ମିର୍ଚା ଯୁଡ଼େ ଲେସୁନ୍ ଟିକେ ଦେଇଛେଁ, ଜହ କିଛି ଦେଇନାଇଁ, ନଡ଼ିଆ ନାଇଁନ, ଅଦା ବି ନାଇଁନ। ଅଦା, ନଡ଼ିଆ ଦୁହିଟା ଦେଲେ ଆର୍ ଟିକେ ଭଲ୍ ଲାଗ୍ସି ଚକେଲ୍ରେ ଖାଇବାର୍ ଲାଗି। ଆଜ୍ଞାଙ୍କର୍ ଲାଗି ବଢ଼େଇ ଦେଲି ଚଟନି ଟିକେ ପିସେଇ ଦେଇକିନା। ସେମାନେ ନେବେ ଖାଇବାର୍ ଲାଗି, ଆସିଗଲେ, ଥାଲି ନେଇଗଲେ ମୋର୍ ହାତରୁ। ତୁଇ କେତେବେଲକେ ହେନକେ ନେଇଦେବୁ ଆର୍ ମୁଇଁ ଖାଇବି ବୋଲି କହିଲେ। ମୁଇଁ ଲମ୍ବା ଭିଡ଼ିଓ ନାଇଁ କରେ, ଆଜି ସର୍ଟ ଭିଡ଼ିଓଟେ ଦେବି, 5 ମିନିଟ୍, 6 ମିନିଟ୍ ଭିତରର୍ ଭିଡ଼ିଓଟେ ଦଉଛେଁ। ଯାଉଛେଁ ଦେଖିବି ଆଜ୍ଞା ଖାଉଛନ୍। ଭଲ୍ ହେଇଛେ ଚଟନିରେ। ମତେ ଭଲ୍ ଲାଗ୍ସି ଚଟନିରେ, ତାହାକୁ ନାଇଁ ଭଲ୍ ଲାଗେ, ସେମାନେ ଗୁରସ୍ରେ ଖାଇବି ବୋଲସନ୍। ଯେ ଆମର୍ ତ ଗୁରସ୍ ନାଇଁନ। ରହୁଛେଁ, ନମସ୍କାର, ଜୟ ଜଗନ୍ନାଥ।